ତମେ ପ୍ରକୃତି। ନାଇଁ, ନାଇଁ, ନାଇଁ। ନାଇଁ। ଶ୍ରୁତି। ଶ୍ରୁତି କିଏ ଫେର୍? ବର୍ଷା। ଇ ବର୍ଷା କିଏ ଫେର୍? ଇ ବର୍ଷା କିଏ, ବର୍ଷା, ବର୍ଷା? ବର୍ଷା କିଏ? ମାନେ କର କଥା କାଣା କି, ସକାଲୁ ମୋର୍ ତିନି ବହେନ ମତେ ଏନ୍ତା କରସନ୍ ତ, ବେଲେ ହେଟା ଭାବିଥିଲି, କହ। ଲେକିନ୍ ତୁମର ବହେନ ତ ନିନ? ମୋର୍ କାକାର ଝି, ଆମର୍ ମାମୁର୍ ଝି, ଆମର୍ ଘରେ ରହେସନ୍ କି ନି? ଓହୋ, ଏନ୍ତା ଆଜ୍ଞା। ତ ଯେତେବେଲେ ବର୍ଷା ନା ଧରଲା ବେଲେ ମୁଇଁ ତୁଙ୍ଗରୁ ଭଲା ଭାବି ପକଉଥିଲି। ତୁଙ୍ଗରୁ ଭଲ କାଣା? ମୁଇଁ ତ ଅନୁଭବ ମହାନ୍ତି ହେବାର୍ ଲାଗି ରାଜି ଅଛେଁ, ମୋର୍ ପ୍ରିୟା। ଏ ଆଗୁ, ପ୍ରିୟା ନି ଗୋ, ମୁଇଁ ତୁମର ରିୟା। ହଇରେ ମୋର୍ ରିୟା, ତତେ ମୁଇଁ ହେବି କାଳେ କାଳେ ବିହା, ମୁଇଁ ହେଉଛେ ଏକମାତ୍ର ସେ ପିଲା। ବର୍ଷେ ଦି ହେଇଯିବା ଚାର୍ ପାଞ୍ଚଟା ଛୁଆ। ବର୍ଷେ ଦି କେନ୍ତା ଚାର୍ ପାଞ୍ଚଟା ହେବା ଯେ? ହଁ ଗୋ, ସେ କହେବାର୍ କଥା ହେ ଯେ ବିହା ବରର କଥା ଛାଡ଼।